ହ୍ୟାଲୋ, ନମସ୍କାର। ମୁଇଁ ରିଙ୍କି ଆସିଛେଁ ଗୁଟେ ନୂଆ ବ୍ଲଗ୍ ନେଇକରି ଆପଣମାନଙ୍କର ପାସ୍କେ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଚାଲୁନ୍, ଆଜି ଆମର୍ କଲେଜ୍ ଯିମା, ଉତ୍ପାତ୍ ଟିକେ ଦେଖାମି। ଇଟା ମୋର୍ ସାଙ୍ଗ ଦୁଇଟା, ମୋର୍ ସାଙ୍ଗ ବେଲେ ବହେନ୍ ମାନେ, ନାନୀ କହେସନ୍ ସମସ୍ତେ। ଇଟା ଅଙ୍କିତା, ଆଉ ଜଣେଟା ସେ ହାତ୍ ଦେଖଉଛନ୍, ଏଟା କିଏ ଯେ ମୁଇଁ ବି ନାଇଁ ଜାନି। ଅଙ୍କିତାଟା, ଆମେ ସାଙ୍ଗେ ଅଛୁଁ ତିନିଟା, ଅଙ୍କିତା, ସୋନିଆ, ମୁଇଁ, ଆଉ ଗୁଟେ ଅଛନ୍ ସୋନାଲି। ଇ ତିନିଟା ମତେ ସାଙ୍ଗ ମାନେ ନାନୀ ବୋଲସନ୍, ମୁଇଁ ତାଙ୍କୁ ବହେନ୍ କହେସିଁ, ବହେନ୍ ସାଙ୍ଗ ସବୁ। ଇଟା ଆମର୍ କ୍ଲାସରୁମ୍ର ବାହାରଟା ଉତ୍ପାତ୍ ଦେଖ। ଅଙ୍କିତା ବ୍ଲଗ୍ ବନାଲେ ପୁରା ଖୁସ୍, ବିନ୍ଦାସ୍ ଝିଅଟେ ପୁରା। ଇଟା ଆମର୍ କଲେଜର ବାଲକୋନି ସାଇଡ୍ ଏ, କ୍ଲାସ୍ ନି ହଉଥେ ବେଲେ ଇଟା ଆମେ କଲେଜର ବ୍ୟାକ୍ ସାଇଡ୍ କ୍ୟାମ୍ପସ୍ ଟିକେ ଆପଣମାନକୁ ଦେଖାମି, ଚାଲୁନ୍। ମୁଇଁ ବି ଆଜ୍ ତକ୍ ନି ବୁଲେ, ଯେନ୍ ପୁରା ବୁଲମି, ପୁରା ଭିଡ଼ିଓ ଟିକେ ନେଇକି ଆସ୍ମି ଆପଣମାନକର୍ ଲାଗି। ବୋରିଂ ହେଇଯାଉଥିବେ ନା, ନୂଆ ନୂଆ ଶିଖୁଛେଁ, ଆପଣମାନକର୍ ସପୋର୍ଟ ରହେଲେ ସବୁ କିଛି ଶିଖିଯିମା। ପ୍ଲିଜ୍ ଭିଡ଼ିଓଟା ଲାଇକ୍ କରବେ, ଆଉ ଆମର୍ ଚ୍ୟାନେଲ୍ରେ ଫାର୍ଷ୍ଟ ଟାଇମ୍ ଯଦି ଅଛନ୍ ଭାଇ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆମର୍ ଦେଖନ୍ ବିନ୍ଦାସ୍ ଗର୍ଲ କି ସବୁଥି ଆକ୍ଟିଭ୍, ମାନେ ଆମେ ସେ ପୁରା ବିନ୍ଦାସ୍ ଯେନ୍ଟାକି କହେସନ୍। ତାପରେ ଇଟା ଦେଖୁନ୍, ଇଟା IT campus ଏ। ଇଟା ତଲେ କମର୍ସ ମାନକର୍ କ୍ଲାସ୍ ହଉଥିସି, ହେ ତଲେ କାହାର୍ କାହାର୍ ହଉଥିସି ଯେ ହେତେ ମୁଇଁ ବି ନି ଜାନି, କମର୍ସ ମାନକର୍ ହଉଥିସି ସାୟଦ୍। ଇଟା IT campus, ଇନେ କମ୍ପ୍ୟୁଟର ପ୍ରାକ୍ଟିକାଲ୍ କରସନ୍। ଇଟା କାଁ ବିଲ୍ଡିଂ ଏ ମୁଇଁ ବି ନି ଜାନି, ଇନେ କାଣା ଗୁଟେ ମିଟିଂ ହଉଛେ ମୁଇଁ ବି ନି ଜାନି। ଇ ତିନିଟା ରେଡ୍ ରେଡ୍ ବେଗ୍ ଧରିକରି ସିଧା ପଲଉଛନ୍ କ୍ୟାଣ୍ଟିନ୍। ଆଉ ଦେଖୁନ୍, ଗୁଟେ ଜିନିଷ୍ ଦେଖଉଛେଁ, ଦେଖୁନ୍, ଇନେ ଏତେ ପୋକ୍ ମାନେ ବସନ୍, ମାନେ +3 ସବୁ ପିଲାମାନେ ଆସିକରି ଇନେ ବସନ୍। ଇନେ ଆଉ ଗୁଟେ କମନ୍ ରୁମ୍ ହେବାର୍ କଥା ସାୟଦ୍। ଇଟା ଦେଖୁନ୍ ଆମର୍ କ୍ଲାସରୁମ୍। ଇଟା ପାରା ମାନେ, ଆମର୍ କ୍ଲାସ୍ ସରିଲେ ପାରା ମାନେ ବି ବୋଧେ କ୍ଲାସ୍ କରି ଆଏସନ୍ ସବୁ। ସମସ୍ତେ ପଲେଇ ଯାଇଛନ୍ କମନ୍ ରୁମ୍। ଆମର୍ ପଢ଼ାକୁ ମ୍ୟାଡ଼ାମ୍ ପଢ଼ଉଛନ୍, ତାଙ୍କର୍ ନାଁ ହଉଛେ ସୋନିଆ, ଇଟା ବି ବହେନ୍ଟେ ଅନ୍। ଇ ଦୁହିଁଙ୍କର ଉତ୍ପାତ୍ ଦେଖୁନ୍। ଇଟା ନି ଭାବବେ ଯେ ଦୁଇଟା କୁସ୍ତି ଲଢୁଛନ୍। ଇଟା ଗୁଟେ ଲଭ୍ ଏ, ମତଲବ୍ ଦୋସ୍ତି ୟାରିରେ ଏନ୍ତା ହେବାର୍ କଥା, ଏନ୍ତା ନି ହେଲେ ମଜା ନି ଆସେ। ଇଟା ହେଇଯାଉଛେ ଆମର୍ ସାଧୁ ଝିଅ, ଯେନ୍ଟାକି ଆମର୍ ଭିତରେ ଗୁଟେ ସାଧୁ ଅଛନ୍, ବାକି ଆମେ ତିନିଟା ପରମ୍ ଉତ୍ପାତ୍ ହେଇଯାଉଛୁଁ। ଟିକେ ହଉଛୁଁ କହ। ତାପରେ ଆମେ ପଲେଇ ଯାଇଛୁଁ ଇଟା IT campus, ଯେନେ କି କମ୍ପ୍ୟୁଟର ପ୍ରାକ୍ଟିକାଲ୍ କର୍ମୁ କହିକି ଯାଇଛୁଁ, କିନ୍ତୁ ଅନ୍ ନାଇଁ ହେବାର୍। ଅନ୍ ନାଇଁ ହେବାର୍ ବେଲେ ମ୍ୟାଡ଼ାମ୍ ଆସ୍ବେ, ଅନ୍ କରିଦେବେ। ସେ ସାର୍ ଆମକେ ମନା କଲେ, ଅନ୍ ନି କର, ସାର୍ ଆସ୍ଲେ କରବ ବୋଲିକରି ଆମେ ବସିଛୁଁ ଇଟା ଚୁପଚାପ୍ ଉତ୍ପାତ୍ ହଉଛୁଁ। ଏଇଟା ହେଇଯାଉଛନ୍ ସୋନାଲି ତାଙ୍କର୍ ନାଁ, ସେ ପୁରା ସାଧୁ, ଆମେ ଉତ୍ପାତ୍। ଆମର୍ ଭିତରେ ଚାରିଟା ଭିତରେ ଜଣେ ସାଧୁ ଥିସନ୍, ସେ ସାଧୁ ଅନ୍। ଇଟା ସୋନିଆକେ ମୁଇଁ କମ୍ପ୍ୟୁଟର ଅନ୍ କରିଦେଲି, ସେ ଇଟା ପେଣ୍ଟ କରୁଛନ୍ ନୂଆ ନୂଆ ନା, ପହଲା ପେଣ୍ଟ ଶିଖ୍ସନ୍। ଆଶା କରୁଛେଁ ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ। ନମସ୍କାର।